ତାର ଏକ୍ଜାମ ଅଛେ, ସେକେଣ୍ଡ ଡେ ଏକ୍ଜାମର, ତାର ଇଂଲିଶ ଅଛେ ଆର୍ କଲର ଅଛେ ନା, ଡ୍ରଇଂ ଆର୍ଟ। ଏଇ, ବାଏ ବାଏ। ମିଠା, ମିଠା ମାଗଲେ ମୁଇଁ ଠକିଥିଲି ବୋଲବା, ମୁଇଁ ଠକିଥିଲି ବୋଲବା, ହେଲା? ହଁ, ଥାଉ, ଗୁଟେ ହେଲେ ବି ଚଲବା। ଏନେ ଟିକେ ଝୁଣ୍ଟି, ଝୁଣ୍ଟି କରାହଉଛେ। କାଲକେ ଲକ୍ଷ୍ମୀ ପୂଜା କର୍ମା ଯେ ଆଗର୍ ଦିନୁ ଏକା ଝୁଣ୍ଟି କାଟସନ୍, ଜାନଛୁ? ଲକ୍ଷ୍ମୀ ପାତେ ଦିନ। ଆଲୁ। କେଡ଼େ ଆଲୁ ପାଏ। ସକାଲୁ ସକାଲୁ ଆମର୍ ରନ୍ଧାରନ୍ଧି ଷ୍ଟାର୍ଟ କରବାକେ ଗଲୁନ। ମୁଇଁ ବସେଇ ଦେଇଛେଁ, ଆଉ ଇଆଡ଼େ ଯେ ରନ୍ଧାରନ୍ଧି ଷ୍ଟାର୍ଟ ହେଇଗଲାନ। କୋବି ବାଇଗଣ ଏଟା ସିଝି ନେଇଛେ, ମୁଇଁ ମଟର ଚଣା ଆଲୁ ସିଝି ନେଇଛେ। ଇଆଡ଼େ ଯେ ଡାଲି ପୁରା ଫୁଟି ଗଲାନ, ଧୁଆଁ ଧୁଆଁ ହେଇଯାଉଛି। ଆମର୍ ନିନି ବି ଉଠି କରି ଧୁଇ ଧୁଆ ହେଇ ସାରଲାନ, ରେଡ଼ି। ପୁରୀ ପୁରୀ ଖାଇବୁ ଯା ଝିଅ, ହେଲା? କି ପୁରୀ ଦେମି? ନିଜେ ପାଉଡର ପୁରା ଲଗେଇ ଜାନିଛି ଯେ, ଆମର୍ ନିନି ସବୁ ଜାନିଛି ନିଜେ ନିଜେ। ଏତେ 15:30 ହେଲାନ, ଥଣ୍ଡା ଲାଗି ଅଛି। ଆରେ ସିଟି ମାର ଜଲଦି। ଇଆଡ଼େ ସିଝି ସାରଲାନ, ମସଲା କଷି। ଆସିଗଲା ନାଡୁ। ମହାପୁରୁ ଆଉଛେ, ବ୍ରଶ କରି କରି ବୋଲୁଛେ। ଏଟା ବ୍ରଶ କରି ଆଇଛେ। ଗାଧଲୁ ନା କିନି? ହେଁ? ମହାପୁରୁ ନି ଗାଧବୁ ବେଲେ। ମହାପୁରୁକେ ହେନ୍ତା ବୋଲୁଛୁ, ଯା ଗାଧବୁ, ମହାପୁରୁ ଗାଧି କରି ଆଇବୁ ଯା ବୋଇଲେ, କହି ଯାଇଥିଲେ। ଇଆଡ଼େ ଆମ୍ବିଲ ବସିଛେ, ଖିରି ହେଲାନ, ଆଉ ଏଟା ଯେ ବରା ବି ହେଲାନ, ଭାତ, ତରକାରୀ, ଡାଲି ହେଲାନ, ଆମ୍ବିଲ ପରଛିମି। ଟାଇମ୍ ହେଇଗଲାନ, 8 ବାଜବାକେ ଗଲାନ। 8 ହଉ ହଉ ହେଇଯିବା ହିଁ ସବୁ। ଏଇଟା ପରଛି ଦେଲେ ହିଁ ହେଇଗଲା। ତାପରେ ଭୋଗ ଲଗାମୁ। ଚୁଲିରେ ରନ୍ଧା ହେଲା ଭାତ, ଖିରି ଆର୍ ବରା କରାହେଲା। ଆର୍ ଇନେ ଯେ ମୁଇଁ ଡାଲି, ତରକାରୀ ଆଉ ଆମ୍ବିଲ ହେଟା କଲି, ଆଉ ଶାଗଟା ସିଆଡ଼େ ଚୁଲି ମେଲା ହେଇଛେ ବୋଇଲେ ଶାଗଟା ସିଆଡ଼େ ବସଉଛନ୍। ସବୁ ହେଇସାରିଲା ପରେ ଇଟା ଦନା ମାନକୁ ବାଢ଼ି ନଉଥିଲୁ। ତିନ୍ ଜାଗାରେ ଭୋଗ ଲଗାସୁଁ ବୋଇଲେ ତିନ୍ ଜାଗାରଟା ଏକା ସାଙ୍ଗେ ବାଢ଼ି ନେସୁଁ ଆଉ ତିନ୍ ଜାଗାରେ ଭୋଗ ଲଗାସୁଁ। ବୋଇଲେ ଇଟା ବଢ଼ା ବୁଢ଼ି କରୁଥିଲୁ। ଆଉ ରନ୍ଧାଟା ଏତେ ଜଲ୍ଦି ହିଁ କରିଦେସୁଁ, କାଏଁ ଲାଗି କି ନିନି ଆମର୍ ଯାଏସି, ଆଗରୁ ଟିକେ ଯାଏସି ସ୍କୁଲ, ତାମାନେ ତାର୍ ଭେନ୍ଟା ଆଏସି, 9 ବଜେ ଆଏସି। ତ ତାହାକେ 8:30 ତକ୍ ହିଁ, ତାମାନେ 8:30ରୁ ତାହାକେ ରେଡ଼ି କରବାକେ ପଡ଼୍ସି। 8, ସରି, 8:20 ଆଡ଼ରୁ ରେଡ଼ି କରବାଟା ଷ୍ଟାର୍ଟ କଲେ ହିଁ ତାହାକେ ସେ ଖୁଆ ଖୁଇ ସବୁ କଲେ ଯେ ବୋଇଲେ ହେନ୍ତି 8 ବଜେ ତକ୍ ଯଦି ରନ୍ଧା ରୁନ୍ଧିଟା ସରିଯିବା, ଆଉ ତାପରେ ଭୋଗ ଭୁଗା ଲଗାଲା କି ଯେନ୍ତା କି ଟିକେ ଟାଇମ୍ ଲାଗ୍ସି, ତ ହେନ୍ତା 8 ବଜେ ତକ୍ ବି କି 8:05, 10 ତକ୍ ବି ରନ୍ଧା ରୁନ୍ଧି ସରିଗଲେ, ତାପରେ ଭୋଗ ଲଗଉ ଲଗଉ ଠିକ୍ 8:25, 8:30 ହେନ୍ତା ହେଇଯାଏସି। ବୋଇଲେ ନିନିକେ ଖୁଆବାରଟା ଆଉ ତାହାକେ ରେଡ଼ି କରବାଟା ଠିକ୍ ଟାଇମ୍ ମେକଅପ୍ ହେଇଯାଏସି। ତ ସେଥିର୍ଲାଗି ଆମେ ସକାଳୁ ହିଁ ପୂଜା ସାରୁ ସାରୁ ହିଁ ସାଙ୍ଗେ ସାଙ୍ଗେ ହିଁ ଆମେ ରନ୍ଧାଟା ହିଁ ଷ୍ଟାର୍ଟ କରିଦେସୁଁ। ତାପରେ ନିନିର୍ ପରେ ପରେ ବି ସମସ୍ତେ ଯିବେ, ଅଶୋକ, ସୁନୀଲ, ତାପରେ ଆମର୍ ଆଜ୍ଞା, ସମସ୍ତେ ହିଁ ହେନ୍ତା ଯାଏସନ୍ ଜଣ୍ ଜଣ୍ କରି। ତ ଆମର୍ ରନ୍ଧାଟା ହେନ୍ତି ହିଁ ସକାଳୁ ହିଁ ସାରିଦେସୁଁ, ଯେନ୍ତିକି ଝଟପଟ୍ ହିଁ ହେଇଯିବା। ଆଉ ସମସ୍ତେ ଯଦି ଖାଇକରି ଯେଇ ନା ପାରବେ ବୋଇଲେ ଲାଭ୍ କାଣା? ତ ଆମେ ହେନ୍ତି ହିଁ ଜଲ୍ଦି ହିଁ କରସୁଁ। ତ ସେଟା ଭୋଗ ଭୁଗା ବଢ଼ା ବଢ଼ି କରି ସାରଲା ପରେ ଆଣିକରି ଏଇଟା ମୁଇଁ ଇନେ ଭୋଗ ଲଗେଇ ଦଉଥିଲି। ମାନସୀ ବି ସିଆଡ଼େ ନେଇକରି ଗଲା ଭୋଗ ଲଗାବାର୍ ଲାଗି। ସମସ୍ତ ମାନେ ସବୁ ଜାଗାର ତ ଗୁଟେ ନେ ହିଁ ଏଟା ବାଢ଼ି ବୁଢ଼ା ଥିଲୁ ଏକା ସାଙ୍ଗେ, ଆଉ ଏଟା ଲଗା ଲଗି କରୁଥିଲୁ। ତ ନିନି ବି ଆସିଥିଲା, ମୁଇଁ ବି ଯିମି ବୋଲିକରି। ସେ ବି ସକାଳୁ ଉଠିକରି ଧୁଇ ଧୁଆ ହେଇକରି ତାମାନେ ସେ ରେଡ଼ି ହେଇଥିଲାନ ନିଜେ ନିଜେ ହିଁ ସବୁ କରି କରି। ଆଉ ତାପରେ ସେ ମୁଇଁ ଘଣ୍ଟି ବଜାମି ବୋଇଲା, ଆର୍ ବଜଉ ବି ଥିଲା, ଘଣ୍ଟି ବଜଉଥିଲା, ବଜା ବଜି କରୁଥିଲା। ସେ ବି ତାମାନେ ସକାଳୁ ଯଦି ଉଠିକରି କାଣା କର୍ମୁ ବୋଇଲେ ସେ ନିଜେ ବି ଉଠି ପଡ଼୍ସି ସାଙ୍ଗେ ସାଙ୍ଗେ। ଯଦି ନାଇଁ ଉଠାଲେ, ମତେ ନାଇଁ ଉଠାଲ ଆଜି, ଆଉ କାଲ୍କେ ଉଠାବ ବୋଲିକରି ବି କହେସି। ଯେନ୍ତାକି ପଞ୍ଚକ ଟାଇମ୍ରେ ବି ହେନ୍ତା ଦିନେ ଦୁଇ ଦିନ୍ ନାଇଁ ଗଲା ଯେନ୍ତା, ଫେର୍ ପରେ ପରେ ସେ ମତେ ଉଠାବ, ମୁଇଁ ଯିମି ବୋଇଲା। ଆର୍ ସେ ଟାଇମ୍ରେ ବି ହେନ୍ତା କହିଥିଲା, ଉଠା ଉଠି କଲାକେ ସେ ବି ହେନ୍ତା ଯାଉଥିଲା। ତ ଏଇଟା ମୁଇଁ ଇନେ ଭୋଗ୍ ଲଗେଇ ନଥିଲା ବେଲେ ସେ ଘଣ୍ଟି ବି ବଜଉଥିଲା। ଆଉ ଇନେ ଭୋଗ୍ ଲଗେଇ ସାରିଲା ପରେ ନିନିକେ ତାପରେ ତାମାନେ ତାର୍ ଖୁଆ ଖୁଇ କର୍ମି, ଆଉ ତାହାକେ ରେଡ଼ି କରି କରି ତାମାନେ ସ୍କୁଲରେ ତାହାକେ ତାର୍ ଭେନ୍ ଆସ୍ଲା ପରେ ତାହାକେ ଛାଡ଼ମି। ଆଉ ତାପରେ ପରେ ଠିକ୍ ତାପରେ ଆଜ୍ଞା ଆସ୍ବେ, ଆଉ ଆଜ୍ଞା ବି ତ ଏବେକା ଘରେ ନାଇଁନ, ଆମର୍ ଧାନ୍ କଟା ହଉଛେ ବୋଇଲେ ସେନିକେ ଯାଇଛନ୍। ତ ଆଜ୍ଞା ଆସ୍ଲା ପରେ ତାପରେ ଆଜ୍ଞାକେ ଦିଆଦୁଇ କର୍ମି ନିନି ଯାଇ ସାର୍ସି ଆଉ ଠିକ୍ ଆଜ୍ଞା ବି ଆଏସନ୍। ତ ଆମର୍ ପୂଜା ପୂଜି ଇଟା ଅଲରେଡ଼ି ସରିଗଲାନ ଭୋଗ୍ ଲଗାଲୁଗି। ଆଉ ଏବେକା ଧୂପ ଟିକେ ଦେଖେଇଦେମି ସବୁଆଡ଼େ। ଆମର୍ ନିନି ହେଇସାରିଲାନ ସ୍କୁଲ ଯିବାର୍ ଲାଗି ରେଡ଼ି। ଏବେକା ତାର୍ ଗାଡ଼ି ଆସ୍ଲେ ଯିବା ସ୍କୁଲ। ପୁରା ରେଡ଼ି ନା ନିନି? ଏ ତାର୍ ଏକ୍ଜାମ୍ ଅଛେ, ସେକେଣ୍ଡ ଡେ ଏକ୍ଜାମ୍‌ର, ତାର୍ ଇଂଲିଶ ଅଛେ ଆର୍ କଲର୍ ଅଛେ ନା? Drawing, art. ଚାଲ୍, ଜୁତା ପିନ୍ଧବୁ, ଚାଲ୍। 9 ବଜେ ଆସ୍ବା ତାର୍ ଭ୍ୟାନ୍, ତ ସେ ଯିବା ସ୍କୁଲ। ଏଇ, ବାଏ ବାଏ। Bye bye. କାଇଛେ ତମର ଇଟା ଖାଇଲ? ବୋଉ କାଇଛେ ଖାଇଲ? ମାୟା ଆପଲ୍ କଦଲୀ।